ହ୍ୟାଲୋ ଗାଇସ୍, ମୁଇଁ ଇଟା ପହଞ୍ଚିଗନି ବରଗଡ଼ ଷ୍ଟେସନ୍‌କେ। ତାପରେ ଇନ ଚାହା ଗୁଟେ ଆନି ପକାନି, ଆଉ ଚାହା ପିଇ ପିଇ ଆମର୍ ଘରର୍ ଲୋକକେ ଅଟକିଛେଁ। ତାରପରେ ଇନ ପଲେଇ ଆଇଲି ନ ମତେ ନେବାର୍ ଲାଗି। ଦେଖ, କେତେବେଲେ ଅଟକିନି ହେ, ଆସିକରି ମୁଇଁ ଫାଷ୍ଟ ପଲେଇ ଆଇନି। ଉସତ୍ ଦେଖ ତ, ସେ ଆଗରକେ ଯାଉଛୁଁ। और ये हम पहुँच गए मथुरा नगर बरगढ़। ତାପରେ ଇନ ଖାଇବାର୍ ଲାଗି ଇଟା ଅଟକିଛୁଁ ସଭେ। ମୋର୍ ବାପା ନି ଖାଏଁ ବଏଲେ, ବେଲେ ଇଟା ପଇଡ଼ ପାଏନ୍ ପିଉଛନ୍ ବସି ବସି ଗାଡ଼ି ଭିତରେ। ମୋର୍ ବାପାଟା ଦେଖିକରି ମତେ ବି ମନ୍ ଲାଗିଗଲା, ବେଲେ ମୁଇଁ ଖାଇକରି ଫେର୍ ପଇଡ଼ ପାଏନ୍ ଗୁଟେ ପିଇଦେନି। ମତେ କାଣା ଗୁଟେ କହୁଥିଲେ ଯେ, ଦେଖ ତ ଉସତ୍। ତାପରେ ଇଟା ଗଲା ବେଲେ ରାସ୍ତା ଛୋଟ୍ ଅଛେ ବେଲେ ଦୁଇଟା ଗାଡ଼ି ଯେଇ ନି ପାରେ, ବେଲେ ଆମର୍ ଗାଡ଼ି ବ୍ୟାକ୍ କରୁଛେ। ଇଟା ଦେଖ ତ, ବସ୍ ଗୁଟେ ସାମ୍ନାରୁ ଆସୁଛେ ଯେ। ତାପରେ ଇଟା ଆମେ ମୋର୍ ଦିଦି ଘର ଗାଁ ପହଞ୍ଚିନୁ। ଇନ ଲାଗିଛେ ସିଆର ବ୍ୟାନର ଅନ୍ନପ୍ରାଶନର, ଦେଖ କେତେ କ୍ୟୁଟ୍ ଦିଶୁଛେ। और इधर मेरी जीजू ये रहे। ତାରପରେ ସିଆ ବି ଇନ ଆସିଗଲା। ଦେଖ, ସବକେ ଟିକେ ନୂଆ ନୂଆ ଲୋକ୍ ଦେଖୁଥିଲା, ଦେଖଲେ କାନ୍ଦୁଥିଲା, ବାକି ମତେ ଟିକେ ଚିହ୍ନଲା ଚିହ୍ନଲା ଏନ୍ତା ଲାଗିଥିବା, ହେଥିର୍ ଲାଗି ମନିକେ ଆଏଲା କେ ନି କାନ୍ଦଲା। ଦେଖ, ଏତେ ଉସତ୍ ଯେ କିନି ଧରି କରି ବୁଲୁଥିନି ନ ସେତାକେ ମୁଇଁ ଘର୍ ସବୁଆଡ଼େ ଧରି କରି ଏକା। ତାରପରେ କିନି ଇନ ମୋର୍, और यहाँ सिया अपने मामू लोग के साथ खेल रही है। ହିନ୍ଦୀ ଓଡ଼ିଆ ମିକ୍ସ କହିଦଉଛେ ଦେଖ। ଖେଲି ଖୁଲା ପାଇ କରିଛନ୍ ଟିକେ ଯେ କାନ୍ଦି ଦେଲା ଦେଖ। ଇନ ମୋର୍ ଦିଦି ମତେ ଖାଇବାର୍ ଲାଗି ଆନି ଦେଇଥିଲେ ଆଉ ହାଇ ଟିକେ କରିଦଉଛନ୍। ତାପରେ ସିଆ ଶୁଇ ପଡ଼ଲା ମୋର୍ ପାଖେ, ବୁଲି ବୁଲି ଅଥା ହେଇଯାଇଥିଲା ଯେ। ଇନ ତାହାକେ ଶୁଏଇ ଦେନି। ଆଉ ତାପରେ ମୁଇଁ ଟିକେ ଖାଇଦେସି ବଇନି। ଇଆଡ଼େ ଯେ ପୂଜା ଚାଲିଥିଲା। ଏଟା ଭାତ୍ ଖୁଆ ହଉଛେ, ତାର୍ ନାନା ଖୁଅଉଥିଲେ ଭାତ୍ ତାହାକେ। ତାପରେ ଇନ ତାର୍ ନାନୀ ଖୁଆଲେ, ମୋର୍ ନାନା ଯେନ୍ଟା କି ଭାତ୍ ଖୁଆଲେ, ଆଉ ସେ କାଣା କାଣା ଆନିଥିଲେ ଯେ ପିନ୍ଧାଲେ। ଦେଖ, ସେ କାନ୍ଦୁଥିଲା ବହୁତ୍ଟେ, ବାକି ବସି ବସି କରି ପୁରା ପଲେଇ ଯାତି ବୋଲୁଥିଲା, କାଏଁ ହେଲେ ଚାଲି ଚୁଲା ପାରୁଥିଲେ। ଆଉ ଇନ ଯେ ଇଟା ଆମର୍ ଘରର୍, ବେଲେ ମୋର୍ ଦିଦି ଘରର୍ ସାଇଡ଼୍‌ର, ତାକର୍ ମା ଘରର୍ ସାଇଡ଼୍‌ର ସଭେ ଇନ ବସିଛନ୍ ଦେଖ, ଆମର୍ ଲୋକ୍ ବାକ୍। ତାପରେ ଆମେ ଆଇସ୍କ୍ରିମ୍ ଆନି ପକାନୁ, ଇଆଡ଼େ ଗୁପଚୁପ୍ ବି ଅଛେ, ଖାଏମୁ ନ ବୋଲଛୁଁ ଇଟା ଜୁଲି ସାଙ୍ଗେ। ତାପରେ ଇନ ଫଟୋ ସୁଟ୍ ଚାଲିଛେ ଦେଖ। ତାପରେ ମୁଇଁ ଆଉ ଜୁଲି ଖାଇବାରଟା ଆନି ପକାନୁ, ଇଟା ଖାଉଛୁଁ ମୋର୍ ମା ମାନେ ସଭେ ମିଶିକରି। ତାପରେ ଇନ ମୋର୍ ଦିଦି ବସିକରି ଆଇସ୍କ୍ରିମ୍ ଖାଉଛନ୍ ଦେଖ ନୁ, ଏକଲା ଏକଲା। ଆମେ ଖାଇ ସାରନୁ ନ ଯେ, ବାକି ପଛେ ସେମାନେ ଖାଉଛନ୍। ତାରପରେ ଇଟା ବର୍ଷା ଦିଦି ଘରେ ପଛେ ଆଇଲି, ଦେଖ ଇଟା। 5 ବଜେ। ନାଇଁ, କନଫର୍ମ ଯଦି ନାଇଁ କହିପାରିଲି ବୋଇଲେ ବାହାରି ପଡେ। ତମେ ଅନ୍ କର। ହେଲା। କାଲି ରାତି ରହିଯାଉଛି ତ ସବୁ। ଟିକୁ ବି କହ ରହିଯିବେ। ରହିଯିବେ, ଇନୁ ଆଡଜଷ୍ଟ କର୍ମା, ରହିଯିବ। ତାରପରେ ଆମେ ବାହାରିନୁ ପଲେଇ ଆଇବାର୍ ଲାଗି, କାଁ ହେଲେ କି ମୋର୍ ଏକ୍ଜାମ୍ ଥିଲା ଆର ଦିନ। ତ ବାଏ ବାଏ କହିଦେନି ସବକେ। ଯେ ମୁହେଁ ମୁହେଁ ଠକୁଛ ଯେ କେନ୍ତା ଲାଗୁଛି? ଟାଟା, ଆମେ ମୁହେଁ ମୁହେଁ ଠକୁଛ ଯେ କେନ୍ତା ଲାଗୁଛି? କିଛି ନି। ଭଲ୍ ଲାଗୁଛି, କେନ୍ତା ହଏ, କାଁ ବୋଲୁଥିଲ କି ଆଉ ନି ଆସନ ବୋଲୁଥିଲ କାଏଁ ଯେ? ନାଇଁ, ଆଏମୁ ଯେ, ବାକି କ୍ୟାମେରା ପରେ କହବ ତ? ଏନ୍ତା ବୋଲଛନ୍ ଯେ, ପୂଜା ଏକ ଖବର ତାଙ୍କର ଟୁକେଲକେ ବିହା ପାଇଁ କଲେ ବରଗଡ଼ ନି ହେଲେ ବଲାଙ୍ଗୀର କରିବେ। ନି ଆସନ ବୋଲେ। ଟାଟା। ତାରପରେ ମୁଇଁ ଫେର୍ ପଲେଇ ଆଇନି ସମ୍ବଲପୁର। ବାଏ।